ଜୁରି ଭଜା କାର୍ କାର୍ ପସନ୍ଦ ଯେ କହେବ। ଆମେ ଜୁରି ଜୁରା ଭାଜିକିରି ଦେଖ ପଖାଲ୍ ଖାଉଛୁଁ ଇଟା। ପଖାଲ୍ ସେନୁ ଖାଇ ସାରଲୁ ଆଉ ଭଞ୍ଜା ଇଟା ମୋର୍ ପଲଉଛନ୍ ତାକର୍ ଗାଁକେ, ମୋର୍ ବେଟା ନେଇ ଛାଡୁଛେ ବାଇକ୍‌ରେ ବସ୍ ଷ୍ଟାଣ୍ଡକେ। ତାର୍ ପରେ ମୁଇଁ ପଲେଇ ଆଇଲି ମୋର୍ ବହେନ୍ ଘର୍। ସେନୁ ଆସ୍ଲି, ଦେଖଲି ନିନି ଆମର୍ ପତାକା ବନଉଛେ। ପତାକା ବନେଇ ସାରଲା ଆଉ ମତେ ଡାକୁଛେ, "ନାନା ଦେଖି ଆସ, ମିର୍ଚା ଫଲିଛେ ଆମର୍ ଗଛେ" କହିକିରି। ସେନୁ ମିର୍ଚା ଫଲଲାଟା ଦେଖଲି ଆଉ ତାର୍ ପରେ ମତେ କହୁଛେ, "ମାଖନ୍ ବି ଫଲିଛେ, ଆସ।" ମାଖନ୍ ଆଉ ଆଲୁ ତରକାରୀ ମୋର୍ ଫେଭରାଇଟ୍ ଖାନା ଏ ବେଲେ ମତେ ଦେଖଉଛେ ସେଟା। ସେନୁ ମୋର୍ ମାକେ ଦେଖ, ଇନେ ସିଲ୍ ଥି ଭାଙ୍ଗ ବନଉଛେ, କଦେଲ୍ ଗଛ୍ ତଲେ ବସିକିରି। ତାର୍ ପରେ ନିନି ଆମର୍ ଆସିକିରି ମସ୍ତି କରୁଛେ, ଏଟା ଗଛ୍ ଥି ଝୁଲୁଛେ। ଆଉ ଦେଖ, ଗେଟ୍ ଥି ବି କେନ୍ତା ଚଘିକିରି ଫୁଲ୍ ତୁଲୁଛେ ଯେ, ଆଉ ଫୁଲ୍ ତୁଲିକିରି ଫିର୍ ମତେ ଦଉଛେ। ତାକେ ଜର୍ ଧରିଛେ, ଫିର୍ ବି ସେ ବଦମାସି କରବାର୍ ଲାଗି ଛାଡ଼ବାର୍ ନି। ବହୁତ ବଦମାସି। ଆଉ ଛୁଆମାନେ ତ ଯେତେ ବଦମାସ୍ ହେସନ୍ ଯେ ମୁସ୍କିଲ୍ ଆଏଜ୍ କାଲ୍। ତାର୍ ମାକେ ବି ଡାକି ଆନି ଆଉଛେ। ତାର୍ ପରେ ଦେଖ, ନିନିର ଚେହେରାକେ କେନ୍ତା ଶୁଖି ଯାଇଛେ ଯେ, ଜର୍। ଭିଡ଼ିଓ ଯଦି ପସନ୍ଦ ଲାଗ୍ବା ତ ଲାଇକ୍ କରିଦେବେ। ବାଏ।